ହ୍ୟାଲୋ ଦୋସ୍ତ, ଯେନ୍ଟାକି ଦେଖିପାରୁଥିବେ, ଏଇଟା ଆମର ଭାରତୀ ଏଇଟା ସକାଳୁ ଉଠିକିନା ପୂଜା ପାଠ ରେଡ଼ି କଲାନ। କାଏଁଥିର୍ କି ଲକ୍ଷ୍ମୀ ପୂଜା ଚାଲୁ ହେଇଗଲାନ, ଏଇଟା ପ୍ରଥମ ଗୁରୁବାର। ତ ସେ ସକାଳୁ ଉଠିକିନା ଜଲ୍ଦି ରେଡ଼ି ଫେଡ଼ି ହେଇକିନା ଏଇଟା ପୂଜା ଲାଗି ସବୁ ସାମାନ ରେଡ଼ି କରି କରି ସେ ଦିଆସିଲି, ଧୂପକାଠି ସବୁ କରିକିନା ସେ ରେଡ଼ି କରୁଛେ। ତାପରେ ପୂଜା କରି ସାରିଲା ପରେ ତାପରେ ବାହାରେ ବି ଯାଇକରି ପୂଜା କରବା, ତ ସେଟା ବି ଦେଖମା ଆମେ। ତ ଆପଣମାନେ ବି କରୁଥିବେ ଆଜି, ହେଟା ଆମେ ଜାନୁଛୁଁ। ହେଲେ ଦେଖୁନ୍, ଭଲ୍ ଲାଗ୍ବା। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା ଲାଇକ୍ କରବେ, ସେୟାର କରବେ। ତ ଆସୁନ୍ ଦେଖମା, ବାହାରେ ବି ପୂଜା ପାଠ କେନ୍ତା କରସି ଯେ ଆପଣମାନେ ଦେଖିବେ। ଆଉ କମେଣ୍ଟ ମାଧ୍ୟମରେ ଜଣାବେ ଆପଣଙ୍କ ଘରେ ବି ପୂଜା ପାଠ କେନ୍ତା ହେଇଥିଲା ବୋଲିକିନା। ତ ଭିଡ଼ିଓକେ କଣ୍ଟିନ୍ୟୁ ଦେଖୁନ୍। ତ ଘର୍ ଭିତରଟା ତ ପୂଜା ସରଲାନ। ତ ଚାଲୁନ୍ ଦେଖମା ବାହାରେ କେନ୍ତା କାଣା ତૈୟାରୀ ଅଛେ। ତ ଏଟା ଦେଖିପାରୁଥିବେ, ଭାରତୀ ଗଲେନ ବାହାରକେ। ଆଉ ରାତି ସେ ଝୁଟି କାଟିଥିଲେ, ଯେନ୍ଟାକି ଆମର୍ ଚାଉଲ୍ ପିଠର, ସେଟା ରୁଚିକିନା, ତାମାନେ ଯେନ୍ ଆପଣମାନେ କରୁଥିବେ, ଯେନ୍ ପେଷ୍ଟ କରିକି କରାହେଇଛେ। ତ ସେଟା ଗୁଟେ ପ୍ରକାର ନେଚୁରାଲ୍ ପେଣ୍ଟିଂ କହେସନ୍। ତ ବାହାରେ ଦେଖୁନ୍ କେତେ ଭଲ୍ ଭାବରେ ଯେନ୍ତା ହେଇଛେ ସେଟା କରିଛେ। ତାପରେ ପୂଜା ପାଠ କରିକରି ସେ ଭିତରକେ ପଶବେ। ତ ଦେଖୁନ୍, ଏତେ ଶୀତେ ଜାଡ଼େ ଉଠିକରି ବି କରୁଛନ୍। ତ ମା ମାନକେ ବି ବହୁତ ଧନ୍ୟବାଦ, ଯେନ୍ ମାନେ କି ସେମାନେ ଉଠିକରି ପୂଜା ପାଠ କରୁଛନ୍ ଆମର୍ ଲାଗି, ସବକର୍ ଲାଗି, ଆଉ ଭଲ୍ ମନ୍ଦ ଲାଗି ବି। ତ ତାଙ୍କର୍ ଲାଗି ବହୁତ ବହୁତ ଧନ୍ୟବାଦ, ଯେନ୍ ମାନେ କି ଏନ୍ତା ଉଠିକିନା ପୂଜା ପାଠ କରସନ୍। ତ ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ। ତ ଭିଡ଼ିଓ ଦେଖବାର୍ ଲାଗି thank you.